ନିଆରା ଢଙ୍ଗରେ ଶାଢ଼ୀ ବୁନିକରି ଚର୍ଚ୍ଚାକେ ଆସିଛନ୍ ବୌଦ୍ଧ ଜିଲ୍ଲା ବାଉଁଶୁଣୀ ବୌଦ୍ଧିଆ ସାହିର ସୁରବାବୁ ମେହେର, ଯିଏକି Aରୁ Z ପର୍ଯ୍ୟନ୍ତ ବିଭିନ୍ନ ଇଂରାଜୀ ବର୍ଣ୍ଣମାଳା ସହିତ ଗଛ ଏବଂ ବିଭିନ୍ନ ପଶୁପକ୍ଷୀ ମଧ୍ୟ ସେଥିରେ ସ୍ଥାନ ପାଇଛନ୍। ଆଉ ସେତାକେ ନେଇକରି ଶାଢ଼ୀ ପ୍ରସ୍ତୁତ କରିଛନ୍। ଦେଖିପାରୁଥିବେ କେନ୍ତା ହିସାବରେ ସେ ଶାଢ଼ୀଟା ତିଆରି ହେଇଛେ। ଦେଖୁନ୍, A ଠାନୁ ଆରମ୍ଭ କରିକିରି Z ପର୍ଯ୍ୟନ୍ତ ରହିଛେ, ଯେନ୍ଟାକି ଆମେ କହେମା Aରେ ଆଣ୍ଟ, ମାନେ ଗୁଟେ ଚାଟି ଗୁଟେ ଅଛେ, ତାର୍ ସାଙ୍ଗରେ ଗଛ ରହିଛେ, ତାର୍ ସାଙ୍ଗରେ ମାନେ ଶୁଆଟେ ଅଛେ। ତାପରେ ଏନ୍ତିକିରି ଯଦି କହେମା ବୋଲେ A ଠାନୁ ଆରମ୍ଭ କରି Z ପର୍ଯ୍ୟନ୍ତ, Aରେ ଯାହା ଆସୁଛେ, Bରେ ଯାହା ଆସୁଛେ, Cରେ ଯାହା ଆସୁଛେ, ହେତାକେ ଇ ଶାଢ଼ୀରେ ପୁରା ଭାବରେ ସ୍ଥାନ ଦେଇଛନ୍। ଆର୍ ଗୁଟେ ମାନେ ବାର୍ତ୍ତା ଦଉଛନ୍ ଯେ ଶାଢ଼ୀରେ ବି ସବୁ ଜିନିଷ ରହୁଛେ। ଆର୍ ସେନୁ କାଣା ରହିଛେ, ତାଙ୍କର୍ ସାଙ୍ଗରେ ଆମେ ଆଲୋଚନା କର୍ମା। କାଣା କହେବେ ଆଜ୍ଞା, ଆପଣ Aରୁ Z ପର୍ଯ୍ୟନ୍ତ ଗୁଟେ ଶାଢ଼ୀରେ ସ୍ଥାନ ଦେଇଛନ୍, ଆଉ ଇଠାନକେ କେନ୍ତା ପରିକଳ୍ପନା ହେଲା ଆପଣଙ୍କର? ମୋର୍ ମନ୍ ଭିତରେ ମୁଇଁ ଗୁଟେ ଚିନ୍ତା କଲି, କାଣା କର୍ମି, କାଣା କର୍ମି। ନାଇଁ, ନାଇଁ, ଗୁଟେ ଛୁଆମାନଙ୍କର ଶିକ୍ଷା ହିସାବକେ ନେଇକିରି ମୁଇଁ ଗୁଟେ ଶାଢ଼ୀ ଗୁଟେ ବନାସି। ମତେ ବେଶୀ ରିଆକ୍ସନ୍ ହେଲା, A for apple, apple, B for banana, C for କାଣା କାଣା ବୋଲିଛନ୍ ଯେ ସେ ଗୀତ୍ ମୁଇଁ ନାଇଁ ଜାନି। ସେ ଗୀତ୍କେ ଫଲୋ କରିକିରି ମୁଇଁ ଆଜି ଇ ଶାଢ଼ୀଟାକେ ଭାବିକିରି ବନେଇଛେଁ। ଏଟା କେତେ ଦିନ ଲାଗଲା, କେନ୍ତି ଏଟା କଲେ, କେତେ ଜଣ ଲାଗିଥିଲେ? ଇଟା ଆରମ୍ଭନୁ ଆମେ ତ ଘରେ ଚାରଟା ପାଞ୍ଚଟା, ପାଞ୍ଚ ଜଣ ଅଛୁଁ। ଶାଢ଼ୀଟାକେ ଆରମ୍ଭ କରବାରଟା ଲାଗଲା ମତେ 2.5 ମାସ ଟାଇମ୍ ଲାଗଲା ପହିଲା ଶାଢ଼ୀଟା। ସେନୁ ସେନକେ 8 ଦିନ 10 ଦିନ ନେ ଶାଢ଼ୀ ଗୁଟେ ଗୁଟେ ହେଇଗଲା। ବିଶେଷ କରି ଇ ଶାଢ଼ୀରେ ଆପଣ ଗୁଟେ ଗଛର ଚିତ୍ର ଦେଇଛନ୍ ଆର୍ ସେଠାନୁ ମୂଲ କରିଛନ୍, ମାନେ ଅଲଗା ଅଲଗା ଲାଙ୍ଗୁଏଜ୍ ଦେଇଛନ୍। କାଣା ଏଟା? A for ant, B for bear, C for cow, D for deer. ଏନ୍ତି ଯେନ୍ ଅକ୍ଷରକେ ନେଇକିରି ସେ ପଶୁ ପକ୍ଷୀ ଆଉ ଗଲା ଯେ ଦେଇ ଚାଲିଛେଁ। W ନେ କୌଣସି ପ୍ରକାର ମୁଇଁ ଜୀବଜନ୍ତୁ ନାଇଁ ପାଇଲି ଯେନ୍ତା, ତାହାକେ ଗୁଟେ ୱାର୍ଲଡ ମାନଚିତ୍ର ଦେଇଦେଲି। ତାର୍ ମାନେ ୱାର୍ଲଡ ଭିତରେ ୱାର୍ଲଡ ଅଛେ ତ ଜଗତ ଅଛେ, ସେଥିର୍ ଲାଗି W ନେ ମୁଇଁ ଗୁଟେ ୱାର୍ଲଡ ଚିତ୍ରଟେ ଦେଇଦେଲି। ହେଥିର୍ ଲାଗି ଯେଆଡ଼େ ଯାକ ସବୁ ଯାକ ଯେନ୍ଟା ଯେନ୍ ହିସାବରେ ଢୁକବା, ସେ ହିସାବରେ ଗୁଟେ ଗୁଟେ ଚିତ୍ର ଦେଇକିରି ମୁଇଁ ଶାଢ଼ୀଟାକେ ତିଆର୍ କରିଛେଁ। ଇ ଶାଢ଼ୀ ଯେତେବେଲେ ତିଆରି କଲେ, ଘରେ କେନ୍ତିକରି ସମସ୍ତଙ୍କର ସହଯୋଗ ରହେଲା, ତାରପରେ କେତେ ଦିନ ଲାଗିଥିଲା ଇ ଯେନ୍ ଶାଢ଼ୀଟା ତିଆରି କଲେ, ଆଉ ଇଟା ଏବେ ବର୍ତ୍ତମାନ ପ୍ରସ୍ତୁତ ହେଇଗଲାନ, କେନ୍ତି ବରାତ ଆସୁଛେ ଶାଢ଼ୀ ଘିନବାର୍ ଲାଗି? ଶାଢ଼ୀ ଘିନବାର୍ ଲାଗି ଲୁକେ ତ ବରାତ କରୁଛନ୍। ଯେନ୍ ଚାରଟା ପାଞ୍ଚଟା ଶାଢ଼ୀ ବୁନିଥିଲି ମୁଇଁ, ପାଞ୍ଚଟା ଶାଢ଼ୀ ବୁନିଥିଲି, ସେନର୍ ଭିତରୁ ଆର୍ ମୋର୍ ପାଖରେ ଗୁଟେନ ଶାଢ଼ୀ ଅଛେ, ବାକି ଶାଢ଼ୀ ଯାକ ମୁଇଁ ବିକି ଦେଇ ସାଇଲିନ। ଇ ଶାଢ଼ୀ ବିକଲା ପରେ କେନ୍ତି ବିଭିନ୍ନ ସ୍ଥାନରୁ ଗୁଟେ ଶୁଭେଚ୍ଛା ଆସୁଛେ? ହଁ, ଇ ଶାଢ଼ୀ ବୁନଲା ପରେ ମୁଇଁ ଯେନ୍ ଲୋକଲୋଚନକେ ଆଇଲି, ମତେ ବହୁତ ସେ ପୂର୍ବନୁ ଯେନ୍ ମୁଇଁ ଦୁଃଖଟା ପାଇଥିଲି, ଶାଢ଼ୀ ବୁନଲା ବେଲକେ ମତେ ଯେନ୍ ଘରେ ଗାଲି ଗୁଜବ କରୁଥିଲେ, ସେଗୁଡ଼ାକୁ ଏଇଠି ମୁଇଁ ପାସରି ଦେଲିନ। ଏ ଲୋକଲୋଚନକେ ଆଏବା ପରେ ମତେ ଏତେ ଉତ୍ସାହ ଲାଗୁଛେ ଯେ ଆଗକେ ଆର୍ କାଣା କାଣା କରବାର୍ ଲାଗି ମତେ ଏଇଠି ମନ୍ ଲାଗଲାନ। ବିଶେଷ କରି ଶାଢ଼ୀ ବୁନବାରେ ଆପଣଙ୍କର କିଏ ସହଯୋଗ କରିଥିଲେ? କେନ୍ ଜାଗାରୁ ଇ ସବୁ ଜିନିଷ ଶିଖିଲେ? ବୌଦ୍ଧ ଜିଲ୍ଲାରେ ତ ବୁନକାର ମାନଙ୍କର ଗୁଟେ ପ୍ରକାର ଚାହିଦା ରହିଛେ ଏବଂ ଦେଶ ବିଦେଶରେ ବି ଶାଢ଼ୀ ବିକ୍ରି ହଉଛେ। ମୋର୍ ଛୁଆ ଦିନୁ ଗୁଟେ ମନୋବଳ ଥିଲା, ମୁଇଁ କେନ୍ତିକିରି ପଇସା ଅଭାବନୁ ତ ବାପା ମା ମତେ ପାଠ ପଢ଼େଇ ନାଇଁ ପାରଲେ। ଆଉ ଗଲା ଯେ ମୋର୍ ଗୁଟେ ଏନ୍ତି ମନୋବଳ ଥିଲା, ଯେନ୍ କାମଟା ମୁଇଁ କର୍ମି, ତାହାକେ ଲୋକଲୋଚନକେ କେନ୍ତିକିରି ଆଇମି ବୋଲିକିରି ମୋର୍ ଗୁଟେ ମନ୍ ଭିତରେ ମୁଇଁ କଳ୍ପନା କରିଥିଲି। ସେଥିର୍ ଲାଗି ମୁଇଁ ସବୁବେଲେ ମନ୍ ଭିତରେ କାହାକୁ କିଛି ନାଇଁ କହେଁ, ବାହାରେ ବେଶୀ ଲୋକଙ୍କର ସାଙ୍ଗେ କଥାବାର୍ତ୍ତା ନାଇଁ ହେ, ସୁତ୍ରେ ଯିମି, ସୁତ୍ରେ ଆସିକିରି ମୁଇଁ ସବୁବେଲେ ମତେ କାମ୍ ଉପରେ ରିଆକ୍ସନ୍ ଲାଗ୍ସି। କାମ୍ କର୍ମି କେନ୍ତିକିରି, ଗ୍ରାଫ୍ କାଟ୍ବାର୍ ଲାଗି ମତେ କେନ୍ ଦିନ ରାତି 1, 2 ଏନ୍ତା ବାଜେ, ମତେ ଝୁମ୍ରା ନାଇଁ ଲାଗେ। ପିଲାମାନେ ଭଟାକେ ଉଠଲେ କି ତାର୍ ମା ବୋଲବା କି "ହଗୋ, ଶୁଇ ଯାଅ ନାଇଁ ଯେ" ବୋଲିକିରି ମତେ ସକାଲୁ ଗାଲି ଦେସନ୍। ଆହୁରି "କାଣା ସବୁବେଲେ ଲେଖା ପଢ଼ା କରୁଛ" ବୋଲିକିରି ବୋଲସନ୍। ଏନ୍ତି ଗାଲି ଧନ୍ଦା ଶୁନିକିରି ମୁଇଁ ଆଜି ଲୋକଲୋଚନକେ ଯେତେବେଲେ ଆସ୍ଲି, ମତେ ଆଜି ବହୁତ ଖୁସି ଲାଗୁଛେ, ଆମର୍ ପରିବାରକେ ମଧ୍ୟ ବହୁତ ଖୁସି ଲାଗୁଛେ। ଇଟା କେନୁ ଶିଖିଥିଲ ଆଗରୁ? ଆଗରୁ ମୁଇଁ ମନୁ ଭାବିକିରି ସବୁ କର୍ସି। ଗୁରୁ କିଏ? ଗୁରୁ ହଉଛେ ମୋର୍ ସ୍ୱର୍ଗତ ବଡ଼ ଭାଇ ଝରିଆ ମେହେର। ନିହାତି ଭାବରେ ଶାଢ଼ୀ ତ ଦେଖିଲେ ନିହାତି ଭାବରେ ଦେଖିପାରୁଥିବେ, କେନ୍ତା ହିସାବରେ ସବୁ କରାହଉଛେ, ମାନେ ବିଭିନ୍ନ ପଶୁ ପକ୍ଷୀ ମାନଙ୍କର ଚିତ୍ର ବି ସ୍ଥାନ ପାଇଛେ। ନେ ତାଙ୍କର ପରିବାରରେ ଯେନ୍ ମାନେ ଅଛନ୍, ତାଙ୍କର ପୁଅ ଏଥିରେ ମୁଖ୍ୟତଃ ସାହାଯ୍ୟ କରିଥିଲେ। ଆଉ ଇ ଶାଢ଼ୀ ବନାବାର୍ ଲାଗି କେତେ କଷ୍ଟ ଦୁଃଖରେ ଇ ଶାଢ଼ୀଟା ବନେଇଲ, ଆର୍ ବନାଲା ପରେ ଏବେ କାଣା ଫାଇଦା ରହୁଛେ? ଏବେ ଫାଇଦା ରହୁଛେ ବହୁତ କିଛି, ଯେନ୍ଟା କି ଆମେ ଭାବିଥିଲୁ ସେ ଜାଗାକେ ଆଜି ଆମେ ପହଞ୍ଚି ଯାଇଛୁ। ଆର୍ ଗଲା ଯେ ଯେନ୍ ଚାରିଟା ପାଞ୍ଚଟା ଶାଢ଼ୀ ବି ଆମେ ବନେଇଥିଲୁ, ସବୁ ଶାଢ଼ୀ ବି ପାଖେ ନାଇଁନ, ଯେନ୍ଟା ଅଛେ ତାମାନେ ଗୁଟେ ପିସ୍ ଅଛେ ଏଇଟା। ଫିର୍ ବି ଆମେ ବହୁତଟେ ଶାଢ଼ୀ ଅର୍ଡ଼ର ମାନେ ତାମାନେ ପାଇଯାଇଛୁ। ଆର୍ ସେଟା ବନାବାର୍ ଲାଗି ପ୍ରୟାସ ବି ଚାଲିଛେ। ମାନେ ଇନେ କେନ୍ତି କରି ଇ ଶାଢ଼ୀଟା ବନାଲେ, ଯେନ୍ ବାପା କେନ୍ତି କେନ୍ତି କାଣା କାଣା କରୁଥିଲେ ଟିକେ? ବାପା ପହିଲା ଯେତେବେଲେ ଶାଢ଼ୀଟା ବନାମା ବୋଲିକିନା ଗ୍ରାଫ୍ କାଟଲେ, ଗ୍ରାଫ୍ କାଟଲା ବେଲକେ ତାଙ୍କୁ ବହୁତ ଦିନ ଲାଗିଥିଲା। ତାପରେ ବାନ୍ଧ ତାମାନେ ପୁରା ହେଲା, ପୁରା ହେଇ ସାରିଲା ପରେ, ପୁରା ହେଇ ସାରିଲା ଯେତେବେଲେ ତାପରେ ଏଥର ବନ୍ଧା ହେଲା। ବନ୍ଧା ହେଇ ସାରିଲା ପରେ ରଙ୍ଗ ଯେନ୍ ହେବା, କେନ୍ କେନ୍ ରଙ୍ଗ ଉପରେ ହେବା, ତାପରେ ଆମେ ଘରେ କଥାବାର୍ତ୍ତା ହେଇଥିଲୁ। ତାପରେ ତିନିଟା କଲର୍ ବି ଆମେ ଚଏସ୍ କରିଥିଲୁ, ଯେନ୍ଟା କି ଆପଣ ଦେଖିଥିବେ। ଆର୍ ତାପରେ ବନ୍ଧାବୁନ୍ଧି ହେଇ ସାରିଲା ପରେ ତାପରେ ଏଥର ତାହାକେ ଗଲା ଯେ ଆମର୍ ଶୁଖା ହେଇଥିଲା। ଶୁଖି ଶୁଖା ସାରିଲା ପରେ ତାପରେ ଏଥର ଆମେ ଚାରିଟା ଶାଢ଼ୀ ଯେନ୍ କରାଯିବା, ତାପରେ ପାଜନି କରାହେଇଥିଲା। ପାଜନି କରି ସାରିଲା ପରେ ତନାସରା କରାହେଇଥିଲା। ତାପରେ ଆମେ ଶାଢ଼ୀକେ ବୁନିଥିଲୁ। ପହିଲା ଶାଢ଼ୀଟା ଯେତେବେଲେ ଆମେ ବୁନିଥିଲୁ, ରଙ୍ଗ ରୁଙ୍ଗା କରିନା ସୂତା ସୁତି ଘେନିକି ସବୁ ବୁନଲା ପରେ ଗୁଟେ ଶାଢ଼ୀକେ 2.5 ମାସ ଲାଗିଥିଲା। ତାପରେ ହେନୁ ହେନ୍କେ ଯେନ୍ଟା ଆମେ କରିଥିଲୁ, 8 ଦିନେ 7 ଦିନେ ଖଣ୍ଡେ ଖଣ୍ଡେ ଲେଖାନ୍ ହଉଥିଲା। ନିହାତି ଭାବରେ ତ, ଶାଢ଼ୀ ଗୋଟାକ ପାଖାପାଖି 2.5 ମାସ ଲାଗିଥିଲା। ଆରୁ ଶାଢ଼ୀଟା ଯେତେବେଲେ ପ୍ରସ୍ତୁତ ହେଇଗଲା, ତାହେଲେ ବିକମୁ କେନ୍ତା କରି ଭାବୁଥିଲେ ଏବଂ ହଠାତ୍ ସୋସିଆଲ ମିଡ଼ିଆରେ ଯେତେବେଳେ ଶାଢ଼ୀର ପ୍ରୟୋଗ କଲେ, ତାପରେ ଏବେ ବର୍ତ୍ତମାନ ଶାଢ଼ୀଟା ଏବେ ତାଙ୍କର ନିକେନ୍ ବରାତ ଆସୁଛେ, ବହୁତ ଗୁଡ଼ାଏ ଶାଢ଼ୀ ବିକବାର୍ ଲାଗି ତାଙ୍କର ନିକେନ୍, ବନାବାର୍ ଲାଗି ତାଙ୍କର ନିକେନ୍ ବରାତ ଆସୁଛେ। ଆଉ ନିହାତି ଭାବରେ ଇ ଶାଢ଼ୀ ବନେଇକରି ବୌଦ୍ଧ ଜିଲ୍ଲା ଲାଗି ଏକ ସ୍ୱତନ୍ତ୍ର ପରିଚୟ ସୃଷ୍ଟି କରିପାରିଛନ୍।